ନମସ୍କାର, ମୁଁ ପ୍ରେମାନନ୍ଦ, ସ୍ୱାଗତ ଜଣାଉଛି ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲକୁ। ଆଜି ଆମେ ଏନ୍ତା ଗୁଟେ ଲୋକକେ ଭେଟମା ଯେ କି ଛେଲି ଚାଷ କରି କରି ବହୁତ ଟଙ୍କା ଇନକମ୍ କରିପାରୁଛନ୍। ଆଜି ସେନ୍ତା ଗୁଟେ ଲୋକକେ ଆମେ ଭେଟମା। କେନ୍ ଗାଁ, କେନ୍ ଗାଁ? ହଉ ଆଜ୍ଞା, ତୁମର ନାଁ ଟିକେ କହୁନ୍ ତ, ଛେଲ୍ ଚାଷ ବିଷୟରେ ତୁମର ନାଁ ଟିକେ କହୁନ୍। ମୋର୍ ନାଁ ସୁବଲ ନାୟକ। ହଁ, କେନ୍ ଗାଁରେ? ପଥରଖଣ୍ଡି। ପଥରଖଣ୍ଡି। ବୋଇଲେ ପାଠ ପୁଠି କେତେ ତକ୍ ପଢ଼ଲେ? ମୁଇଁ ମେଟ୍ରିକ୍ ତକ୍ ପଢ଼ନି ଆର୍ ସେନୁ ବନ୍ଦ କରିଦେନି। କାଁ ହେଲା ଯେ ବନ୍ଦ କରିଦେଲେ, ଆଗକେ କାଁ ହେଲା ନାଇଁ ପଢ଼ଲେ? ମତେ ପଢ଼ବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା ଆରୁ। ହଉ କହୁନ୍ ତ ଆଜ୍ଞା, ପହଲାରେ କେତେ ବଡ଼ ଛେଲ୍ ରଖିଥିଲେ, ବର୍ତ୍ତମାନ କେତେଟା ଛେଲ୍ ହେଲେନ ତୁମର? ମୁଇଁ 2 ପଟ୍‌ରୁ ଆରମ୍ଭ କରିଥିନି, ବର୍ତ୍ତମାନ 30 ପଟ୍, 32 ପଟ୍ ଖଣ୍ଡେ ହେବେ। 32 ପଟ୍ ଖଣ୍ଡେ ହେଇଯିବେ? ବୋଇଲେ ଛେଲ୍ ଚାଷରେ ପୁଷଉଛେ ତମକୁ? ହଁ ଆଜ୍ଞା, ପୁଷଉଛେ। ମିନିମମ୍ ବର୍ଷକ 30-40 ହଜାର ବିକ୍ରି ହଉଛେ। ହଉ କହୁନ୍ ତ, ବର୍ଷକୁ କେତେ ଟଙ୍କା ଖଣ୍ଡେ ଏଇଥିରୁ ଛେଲ୍‌ରୁ ଲାଭ ପାଏସନ୍? ବର୍ଷକ 40-45 ହଜାର ହେସି। ହେସି? ମାନେ ଇତାର ସୁଜା ସୁଜି ମରା କାଣା କାଣା କରସନ୍ କି ହେନ୍ତି ଖାଲି ଚରଉଛନ୍? ନାଇଁ, ଇତାକୁ ମାସକୁ ଥରେ ଭିଏସ୍‌କେ ଡକେଇ କରି, ଯେନ୍ ଟେକା ଟୁକି ଥିସି ଦେସ ବଲ? ହଁ, ସେଟା ଟ୍ରିଟମେଣ୍ଟ କରସୁଁ ଆମେ। ହଉ, ଆଗକେ ଆର୍ କାଣା ଭାବିଛନ୍, ଛେଲ୍ ରଖବେ କି ଅଲଗା କାଣା ବିଜନେସ୍ କରବେ? ନାଇଁ ଆଜ୍ଞା, ମୁଇଁ ଛେଲ୍ ନାଇଁ ଛାଡ଼େନ, ଆରୁ ବର୍ତ୍ତମାନ 30-32 ପଟ୍ ଅଛନ୍, ମୁଇଁ 100 ପଟ୍ ତକ୍ ଟାର୍ଗେଟ୍ ରଖିଛେଁ। କାଣା ହେବା ଆଗକେ କଥା ତ କହି ନାଇଁ ପାରେ, ବାକି ରେ ଛେଲ୍ ରଖିଥିମି, ଚାଲିଥିବା। ରଖିଥିବେ। ଯଦି ଆମେ ଚାହିଁଥିଲେ ତ ତାମିଲନାଡୁ କି ବେଙ୍ଗଲୋର ଇଆଡ଼େ ଯାଇକରି ବହୁତ ପଇସା କମେଇତେ, ଛେଲ୍‌କେ କାଁ ଲାଗି ଚରାବାର୍ ଲାଗି ଇଟା ମନ୍ କଲେ? ତାମିଲନାଡୁ ବି ଯାଇଥିତି, ଘରର୍ ପରିସ୍ଥିତି ଟିକେ ଖରାପ, ଗରିବ୍ ଦୁଖୀ ଲୋକ୍, ଘରେ ରହିକରି ସବୁ ଜଞ୍ଜାଲକେ ଦେଖିକରି କରବାର୍ ଲାଗି ଛେଲ୍ ଚାଷଟା ମୁଇଁ ମୁଖ୍ୟ ବୋଲି ଭାବଲି, ସେଥିର୍ଲାଗି ଛେଲ୍ ଚାଷ୍ ହିଁ କରମି। ହଉ ଆଜ୍ଞା, କହୁନ୍ ତ, ଦେଖ, ଚରା ଚୁରି କେନ୍ତା ବ୍ୟବସ୍ଥା କରସନ୍, କେନ୍ ଚରେଇ ଚୁରା ନେସନ୍? ଇମାନେ ତ ତଲେ ନାଇଁ ଚରନ୍, ଡାଲ୍ ପତର୍ ଖାଏସନ୍, ଏନ୍ତା ସୁବିଧା କାଣା ଅଛେ ତୁମର୍ ଗାଁରେ? ହଁ, ମୁଇଁ ସକାଲ 9 ବଜେ ଢିଲସି ଯେ ଆମର୍ ଗାଁରେ ଗୁଟେ ପାହାଡ଼ଟେ ଅଛେ, ପାହାଡ଼ରେ ଡାଲ୍ ପତରା ସବୁ ଅଛେ। ଆମେ ଚରାବାର୍ ହେନ୍ତା ଆମର୍ ଗାଁରେ ଅସୁବିଧା ନାଇଁନ, ପୁରା ଭଲ୍ ଭାବେ ଚରେଇ ହଉଛେ। ଆଜ୍ଞା, କହୁନ୍ ତ, ସରକାର ତରଫରୁ କାଣା ଯୋଜନା ମାନେ ପାଉଛନ୍ ସୁବିଧା? ନାଇଁ ତ, ସରକାର ତରଫରୁ କିଛି ନାଇଁ ପାଇବା। ସରକାର ତରଫରୁ କିଛି ଲୋନ୍ ଫୋନ୍ ଯଦି ମିଲତା ବୋଲେ ମୁଇଁ ବଡ଼ ବଡ଼ ଛେଲ୍ ଗୁଡ଼ା ଘିନତି ବୋଲି ଭାବିଛେଁ ଯେ କାଁ କରବ, ହେଇ ନାଇଁ ପାରବା। 10,000 ବୋଲି। ଆମେ ତ ଦେଖୁଛୁଁ ତୁମର୍ ଛେଲ୍ ବହୁତ ଗୁଡ଼େ ଚରଉଛନ୍, ଇଟା ପଟେ ପଟେ ମେଲସା କେତେ କେତେ ଟଙ୍କା ଲେଖାନ୍ ବିକସନ୍? ମିନିମମ୍ 10-12 ହଜାର ହେସନ୍। ତ ଏତାର୍ ବିକ୍ରି ବଟା କେନ୍ତା କରସନ୍, କେନ୍ କ ବିକି ବୁକା ଯାଏସନ୍ କି ମାର୍କେଟ? ନା, ବିକ୍ରି ବଟା ହେନ୍ତା କିଛି ନାଇଁ, ଆମର୍ ଘରକେ ଲୋକ ଆସିକରି ପଇସା ଦେଇକରି ଯେନ୍ଟା ବିକବାର୍ କଥା ସେଟା ଧରିକି ଯାଏସନ୍, ବିକବାର୍ ହେନ୍ତା ଅସୁବିଧା ନାଇଁ। ବିକ୍ରିର କିଛି ଅସୁବିଧା ନାଇଁ ନ ବଲ? ବୋଲେ ଆଗକେ ଆର୍ କାଣା ଅଧିକା ଛେଲ୍ ରଖବେ କି ଏତ୍କିରେ ନ? ନା, ନା, ଛେଲ୍ ଆଗକେ 100 ପଟ୍ ତକ୍ ରଖମା ବୋଲି ଭାବିଛେଁ, ବାକି ଛେଲ୍ ଟା ଛାଡୁ ନାଇଁ, ଛେଲ୍ ଯେତେ ଦିନ ବଞ୍ଚିଥିବି ସେତେ ଦିନ ଛେଲ୍ ଚାଷ୍ ହିଁ କରମି। ହଉ, ଠିକ୍ ଅଛେ ଆଜ୍ଞା, ଆପଣଙ୍କୁ ଭେଟିକରି ବହୁତ ଭଲ୍ ଲାଗଲା। ଆପଣ ଛେଲ୍ ଚାଷ୍, ଏନ୍ତା ବହୁତ ପିଲା ଅଛନ୍ ଯେ ଛେଲ୍ ଚାଷ୍ ତ ମେଢ଼ି ବି ନାଇଁ ଚରେଇ କରି ସିଧା ତାମିଲନାଡୁ ପଲଉଛନ୍। ଲାଷ୍ଟ ପ୍ରଶ୍ନଟା ହଉଛେ ଯେ, ଯେନ୍ ବେକାରରେ ବୁଲୁଛନ୍ ଆମର୍ ଯୁବକ ଯୁବତୀ ମାନେ ପାଠ ପଢ଼ିକରି, ସେ ତାକୁ କାଣା କହେବେ? ହଁ, ମୁଇଁ ତାହାକୁ କହେବାର୍ ଲାଗି ଚାହୁଁଛେଁ ଯେ ଯେନ୍ ମାନେ ବେକାର ପାଠ୍ ଶାଠ୍ ଛାଡ଼ିକରି ବୁଲୁଛନ୍, ସେମାନେ ମୋର୍ ଭଲିଆ ଛେଲ୍ ଚଲଉନ୍, ବର୍ଷକ 60-70 ହଜାର ଟଙ୍କା ଲାଭ ପାଉନ୍, ଘରେ ରହିକରି ସବୁ ଦେଖିକରି ରହୁନ୍, ଏତ୍କି ମୋର୍ କହେବାର୍ ଆପତ୍ତି। ଠିକ୍ ଅଛେ ଆଜ୍ଞା, ରହୁଛୁଁ ଆଜ୍ଞା। ହଁ, ଆଜ୍ଞା, ନମସ୍କାର।